ଆଜି ମୁଇଁ ଆପଣକେ ସବୁ ଡାଉଟ୍ କ୍ଲିୟର୍ କରବି, ଯେନ୍ଟା କି ଆପଣ ଉଠା ଜଳସେଚନର ଆବେଦନ କରିଛନ୍ ବଏଲେ, ଆର୍ ନାଇଁ କରବା ଆଗରୁ ବି ଆପଣମାନେ ପୁରା ସବୁ ଇ ଭିଡ଼ିଓ ଦେଖଲା ପରେ ସବୁ ଡିଟେଲ୍ ବୁଝି ପାରବେ ଆଜ୍ଞା। ଆପଣ ବହୁତ ସାରା କମେଣ୍ଟ ରହୁଛେ, ଆଉ କମେଣ୍ଟର ଆନ୍ସର୍ ଦି ପାରବି ଯେନ୍ ଭିଡ଼ିଓ ମାଧ୍ୟମରେ ମୁଇଁ ଆପଣକେ ଦେବି। ତାର ସଙ୍ଗେ ସଙ୍ଗେ ଆପଣମାନେ ଯଦି ଇନେ ଯଦି ନୂଆ କରି ଦେଖୁଥିବେ ବଏଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ ଆଜ୍ଞା। ଆପଣମାନଙ୍କର ବହୁତ ସାରା କମେଣ୍ଟ ରହୁଛେ ଯେ ଆମେ ଯେନ୍ ଉଠା ଜଳସେଚନଟା ଆବେଦନ କରିଛୁଁ, ଆମେ ଆକାଉଣ୍ଟ ଖୋଲିମୁ କି ନାଇଁ, ଆମର ୟୁନିୟନ୍ ବ୍ୟାଙ୍କରେ ଆକାଉଣ୍ଟ ଥିଲେ ହେବା କେଁ, ଏନ୍ତା ବିଭିନ୍ନ ପ୍ରକାର କମେଣ୍ଟ ରହୁଛେ ଆଜ୍ଞା। ଆଉ ଗୁଟେ ଲୋକର ନାଁରେ କେତେ ଏକର ଜମି ଦରକାର, ଏନ୍ତା ବହୁତ ସାରା କମେଣ୍ଟର ଆନ୍ସର୍ ମୁଇଁ ଆଜିର ଭିଡ଼ିଓରେ ଦେବି ଆଜ୍ଞା। ପହେଲା ଆମେ ଆଲୋଚନା କର୍ମା ଡେଟ୍ ଉପରେ। ଇଟା ଲାଷ୍ଟ ଡେଟ୍ କେବେ ଅଛେ ନା 16/12/2023 ଆଜ୍ଞା। 16 ତାରିଖ 12 ମାସ 2023 ହଉଛେ ଯେନ୍ଟା କି ତାର ଲାଷ୍ଟ ଡେଟ୍ ଏ। ଆଉ ଆବେଦନ କରବା ଲାଗି ମିନିମମ୍ କେତେ ଏକର ଜମି ଦରକାର? ଆପଣକେ ମିନିମମ୍ ଜମି ଦରକାର ବଏଲେ ଆଜ୍ଞା 1 ଏକର, 1 ଏକର ଜମି ଦରକାର। 1 ହେକ୍ଟର ନାଇଁ ସେ, 1 ଏକର, 1 ଏକର ଜମି ଥିଲେ ଆରାମସେ ଆପଣମାନେ ଆବେଦନଟା କରିପାରବେ। ଆଉ ଗୁଟେ ପ୍ରଶ୍ନ ରହୁଛେ ଆଜ୍ଞା ଯେ ଆପଣଙ୍କର ଯେନ୍ ଆବେଦନ କଲା ସମୟାନେ ଆପଣଙ୍କର ବାପାର ନାଁରେ ଜମି ପଟ୍ଟାଟା ଅଛେ, ତ ସେନେ ଆପଣକେ ଏଫିଡେଭିଟ୍ ଲାଗ୍ବା କି ନାଇଁ, ଇ ଭଳିଆ ଗୁଟେ ପ୍ରଶ୍ନ କରିଥିଲେ ଆପଣମାନେ। ତ ଇନେ ଦେଖୁନ୍, ଆପଣଙ୍କର ବାପାର ନାଁରେ ଯଦି ଜମି ପଟ୍ଟା ଅଛେ ବଏଲେ ଇନେ ଆପଣକେ ଏଫିଡେଭିଟ୍ କରବାର୍ ନାଇଁ ପଡ଼େ। କାଁ ଯେ ନା ଆପଣଙ୍କର ଆଧାର କାର୍ଡ଼ରେ ଆଜ୍ଞା ବାପାର ନାଁଟା ଅଛେ, ତ ତେଣୁ କରି ଇନେ ଏଫିଡେଭିଟ୍ ନାଇଁ ଲାଗେ। ହଁ, କେନ୍ ଜାଗାରେ ଏଫିଡେଭିଟ୍ ଲାଗ୍ବା? ଯେନ୍ ଜାଗାରେ କି ଆପଣଙ୍କର ଇଜମାଲିରେ ଥିବା ସମ୍ପତ୍ତି ଆଜ୍ଞା। ଇଜମାଲି ଅର୍ଥ ହଉଛେ ପାଞ୍ଚ ଲୋକର, ଆପଣଙ୍କର ପଡ଼ା ପାଟକି ଭାଇ ଜମାର ବିଭିନ୍ନ ପ୍ରକାର ଲୋକଟା ମିଶିକରି ଯେନ୍ ଜମି ରହେବା, ଇଜମାଲି ସମ୍ପତ୍ତି କହେସନ୍। ଯାହା ଇଜମାଲିରେ ଯଦି ଥିବା ବଏଲେ ସେ ସମ୍ପତ୍ତି ଜାଗାରେ ଆପଣଙ୍କର ଜମି ଥିବା ବଏଲେ ସେନେ ଆପଣକେ ଏଫିଡେଭିଟ୍ ଯେନ୍ଟା ଓକିଲ ଠାନୁ କରବାକେ ପଡ଼ବା କିମ୍ବା RI ତହସିଲଦାର ପାଖକେ ଯାଇକରି ଆପଣମାନେ ଏଫିଡେଭିଟ୍ କରି କରି ଇନେ ଅପଲୋଡ଼ କରବେ। ଆଉ ଗୁଟେ କଥା ରହୁଛେ ଆପଣଙ୍କର ଯେ ଇ ଯେନ୍ ପଇସା ଆପଣ କେତେ ଦିନ ଭିତରେ ବାନ୍ଧିଯିବାର ଅଛେ ଅନଲାଇନ୍ କରି କରି। ଦେଖୁନ୍, ଅନଲାଇନ୍ କରି ସାରଲା ପରେ ଆପଣ ଏଇ 16 ତାରିଖ ଭିତରେ ଏଖା ଆପଣକେ ଡିପୋଜିଟ୍ କରବାକେ ପଡ଼ବା, ଯେନ୍ଟା କି ଆପଣଙ୍କର OBC caste କି ସାଧାରଣ ବର୍ଗ ଯଦି ଥିବେ, ଆପଣକେ ଆଜ୍ଞା 20,000 ଟଙ୍କା ପେମେଣ୍ଟ କରବାକେ ପଡ଼ବା। ଆର୍ SC ST caste ଅଛନ୍ ବଏଲେ 10,000 ଟଙ୍କା, ଯେନ୍ଟା BPL card ପରିବାରରେ ହିଁ ଥିବା ଦରକାର। ଆର୍ BPL card ନାଇଁ ଥିଲେ ବି ଆପଣମାନେ ଆରାମସେ 10,000 ଟଙ୍କା ବାନ୍ଧି ପାରବେ। କିନ୍ତୁ ଆମର OBC କାଷ୍ଟରେ ଯେତେ ବି ରହୁଛନ୍, ସମସ୍ତଙ୍କ ପ୍ରଶ୍ନ ରହୁଛେ ଯେ ଭାଇ ଆମର BPL card ଅଛି ବୋଲିକରି, ଯେନ୍ଟା କି OBC caste ମାନେ ଜେନେରାଲ OBC। ତ ଇ ଭାଇମାନେ ବି ମତେ ବହୁତ ସାରା କମେଣ୍ଟ କରୁଛନ୍, ଭାଇ ଆମର BPL card ଅଛି, ଆମକେ 10,000 ହେବା କେଁ? ଦେଖୁନ୍, ଆପଣମାନକେ 10,000 ନାଇଁ ହୁଏ, କେବଳ ଆପଣମାନେ 20,000 ଟଙ୍କା ଲେଖା ଆପଣମାନେ ପେମେଣ୍ଟ କରବାକେ ପଡ଼ବା। ତ ଇଟା ଆର୍ ଗୁଟେ ପ୍ରଶ୍ନ ପଚରୁଛନ୍ ଆପଣମାନଙ୍କର ଯେ ଆମେ ଯେନ୍ ଆକାଉଣ୍ଟରେ ବାନ୍ଧି ଯିମୁ ନା କାର୍ ଆକାଉଣ୍ଟରେ ଆମେ ଡିପୋଜିଟ୍ କରମୁ? ଦେଖୁନ୍, ଯେତେବେଲେ ଆପଣ ବ୍ୟାଙ୍କକେ ଇଟା କରି କରି ରସିଦ ଧରିକରି ଯିବେ, ସେ ସମୟ ଭିତରେ କାଣା କରା ପଡ଼ବା ଆପଣକେ ନା ଆପଣ ଯେନ୍ ରସିଦ ନେଇଥିବେ, ସେ ରସିଦ ନେଇକରି ଦେଖେଇଦେବେ ବ୍ୟାଙ୍କରେ। ବ୍ୟାଙ୍କର ଯେକୌଣସି ଗୁଟେ କର୍ମଚାରୀକେ କହେବେ, ଆର୍ ସେନେ ଆଜ୍ଞା ଅଲରେଡ଼ି ଷ୍ଟାଫ୍ ଅଛନ୍ ସେନେ, ଯେନ୍ଟା କି ଆମର ଇ ବୋରୱେଲ୍ ଡିପାର୍ଟମେଣ୍ଟ ବୁଝବା ଲାଗି କମ୍ପଲସରି ରଖାଯାଇଛେ ଷ୍ଟାଫ୍, ଯେନ୍ଟା କି ସେମାନେ 16 ତାରିଖ ପତେ ସେମାନେ ରହେବେ। ଆର୍ ଇ କାମଟା ସେମାନେ ସବୁଦିନ ଲାଗି କରବେ ଆଜ୍ଞା, ମାନେ ସବୁଦିନ ମାନେ 16 ତାରିଖ ପତେ ଲାଷ୍ଟ ଡେଟ୍ ଅଛେ, ସେ ସମୟ ପତେ ସେମାନେ ବ୍ୟାଙ୍କରେ କାମ କରବେ। ତ ସେମାନକେ ରସିଦ ଦେଲା ପରେ ସେମାନେ ଆପଣଙ୍କର FDଟା କରିଦେବେ, ମାନେ ଓଭରଡ୍ରାଫ୍ଟ ସ୍କିମ୍ଟା ଯେନ୍ଟା କି ଡିପୋଜିଟ୍ କରିଦେବେ। 20,000 ହଉ, 10,000 ହଉ, ଯାହା ବି ଆପଣମାନେ କରୁଛନ୍, ସେ ହିସାବେ ସେମାନେ କରିଦେବେ। ଯଦି ଆପଣଙ୍କର କୌଣସି ଭୁଲ ଭୁଟକା ଥିବା ବୋଇଲେ ସେନେ ଅଛନ୍ ଅଫିସର ମାନେ, ସାଙ୍ଗେ ସାଙ୍ଗେ ଯେନ୍ଟା କି ସେନେ ଗୋଟେ JE ବି ରହୁଛନ୍, ସେ JE ଯାଇକରି ଆପଣଙ୍କର ସବୁ ସମସ୍ୟାର ସମାଧାନ କରିଦେଲା ପରେ ବ୍ୟାଙ୍କ ଯେନ୍ଟା କି ଆପଣଙ୍କର ପଇସା ନେବା। ଆଉ ଆପଣଙ୍କର କୌଣସି ଯଦି ଭୁଲ ଭଟକା ଥିବା ବୋଇଲେ ବ୍ୟାଙ୍କ ପଇସା ନେଇ ନିଏ। କାଏଁ ସବୁ ଚେକିଂ ହେଲା ପରେ ଏଖା ବ୍ୟାଙ୍କ ଆପଣଙ୍କର ଓଭରଡ୍ରାଫ୍ଟଟା ରିସିଭ୍ କରବା, ଓଭରଡ୍ରାଫ୍ଟଟା ରିସିଭ୍ କରବା ଆଜ୍ଞା। ଏବେ ଆଉ ଗୋଟେ ପ୍ରଶ୍ନ ରହୁଛେ ଯେ ଆପଣ ଓଭରଡ୍ରାଫ୍ଟ କରି କରି କେତେ ଦିନ ଗଲା ପରେ ଆପଣଙ୍କର ବୋରୱେଲ୍ ଖୋଲିଦେବେ, ଆର୍ ବୋରୱେଲ୍ ଖୋଲିଲେ ଆପଣକେ ମୋଟର, ଲାଇଟ୍ ଇଟା ମାନେ ମିଲବା କି ନାଇଁ ମିଲେ ବୋଲିକରି ଆପଣଙ୍କର ଏଇଟା ଗୋଟେ ପ୍ରଶ୍ନ ଅଛି। ଦେଖୁନ୍, ଯେତେବେଲେ ଆପଣଙ୍କର ପଇସାଟା ବାନ୍ଧି ଦେବେ, କିନ୍ତୁ ଇଟା ଗଭର୍ନମେଣ୍ଟ ଆଜ୍ଞା ଦେଖୁନ୍, ସେମାନେ ଯେନ୍ ମାନେ ଆମର ଗଲା ବୋରୱେଲ୍ ଡିପାର୍ଟମେଣ୍ଟ ମାନେ ଯେନ୍ ମାନେ ଅଛନ୍, ସେମାନେ କାଣା କରବେ ନା ତାଙ୍କର ସୁବିଧା ହିସାବେ ଆପଣଙ୍କର ଗାଁକେ ଆସବେ ଆଜ୍ଞା। କେନ୍ ସିଜନରେ ଆସନ୍ ବେଶୀ କରି ଦେଖମୁ ବୋଇଲେ ହେ ମାର୍ଚ୍ଚ ଏପ୍ରିଲ ମାସ ଆଡ଼କେ ତାକର ସୁବିଧା ହିସାବେ ଖରା ସିଜନ ଦେଖିକରି ସେମାନେ ଆସିକରି ଆପଣଙ୍କର କ୍ଷେତ୍ରେ ଆଜ୍ଞା ଚୁହାଁଟା କୁଡ଼ବେ, ମାନେ ବୋରେଲଟା ଆପଣଙ୍କର କୁଡ଼ି ଦେଇକରି ସେମାନେ ଯିବେ। ଆର୍ ତାର୍ ସଙ୍ଗେ ସଙ୍ଗେ ଆପଣକେ ମଟର ବି ଦେବେ, ଆଉ ଟ୍ରାନ୍ସଫର୍ମର ଥିଲେ ଟ୍ରାନ୍ସଫର୍ମର ଯେନ୍ଟା ବ୍ୟବସ୍ଥା କରିଛନ୍, ଟ୍ରାନ୍ସଫର୍ମର ବି ନୂଆଟା ଲଗେଇଦେବେ। ଆର୍ ଯଦି ଆପଣ ସୋଲାର ଯଦି କରିଛନ୍ ବୋଇଲେ ଆପଣ ସୋଲାର ବି ସବୁ ସାମାନ ଯୋଗେଇ ଦେବେ, ଯେନ୍ଟାକି ଗଭର୍ନମେଣ୍ଟ ତରଫରୁ ଆଜ୍ଞା। ଆଉ ଗୁଟେ ଆମର୍ ଚାଷୀ ଭାଇମାନଙ୍କର ଲାଗି ପ୍ରଶ୍ନ ରହୁଛେ ଯେ ଆମେ ଯେତେବେଲେ ଆବେଦନଟା କରିଛୁଁ, କନଫର୍ମ ଆମକେ କୁଡ଼ି ଦେବେ କେଁ? ହଁ ଆଜ୍ଞା, ଇ ଜାଗାରେ ଆପଣକେ କନଫର୍ମ କୁଡ଼ି ଦେବେ। ଆଉ ଗୁଟେ ଚାଷୀ ଭାଇମାନେ ପ୍ରଶ୍ନ ରଖିଛନ୍ ଯେ ଆମେ ଯେତେବେଲେ ପଇସାଟା ବାନ୍ଧୁଛୁଁ, ସେ ପଇସା ଧର ଆମେ ମନେ କରାଯାଉ ଆମର ନେଇ ଆସଲେ ବୋଇଲେ ଇନେ ତାର୍ ବ୍ୟବସ୍ଥା କାଣା ଅଛେ କି? ହଁ ଆଜ୍ଞା, କମ୍ପଲସରି ତାର୍ ବ୍ୟବସ୍ଥା ଇନେ ଅଛେ। କେନ୍ତା ଅଛେ ନା, ଯେତେବେଲେ ଦେଖନ୍ ଆପଣଙ୍କର 20,000 ଟଙ୍କା ହଉ କିମ୍ବା 10,000 ଟଙ୍କା ହଉ, ଆପଣ ଓଭରଡ୍ରାଫ୍ଟ କରି କରି ଆସିଛନ୍ ବ୍ୟାଙ୍କରେ, ଆର୍ ସେ ସମୟ ଭିତରେ ଆପଣଙ୍କର ଯେନ୍ ବୋରୱେଲ୍ ଡିପାର୍ଟମେଣ୍ଟ ତରଫରୁ ଆସବା କଥା ଗାଁନେ କୁଡ଼ି ଆଜ୍ଞା, କୁଡ଼ି ଆସଲା ପରେ କାଣା କରବେ ନା, ଆପଣକେ ସବୁ ଟେଷ୍ଟ କରାଯିବା। ଟେଷ୍ଟ ମାନେ ଦେଖନ୍, ଆପଣ ଯେନ୍ ଖେତ୍ ଦେଖେଇଥିବେ, ସେ ଖେତ୍ରେ କାଣା କରବେ ନା, ସେମାନେ ବୋରୱେଲ୍ଟା କୁଡ଼ବେ। ପାଏନ୍ ଯଦି ବାହାରଲା ବଲେ ତ ସକ୍ସେସଫୁଲ୍, ଯେନ୍ଟାକି ଆପଣ ଓଭରଡ୍ରାଫ୍ଟ କରିଥିବେ, ସେନେ ଗୁଟେ ରସିଦ୍ ଆପଣମାନେ ବ୍ୟାଙ୍କରୁ ଆଣିଥିବେ, ସେ ରସିଦ୍କା ବି ସେମାନେ ନେଇକରି ଯିବେ। ମନେ ରଖନ୍, ଆପଣମାନେ ଯେନ୍ ବ୍ୟାଙ୍କରୁ ରସିଦ୍ଟା ଆଣିଥିବେ ଓଭରଡ୍ରାଫ୍ଟ କଲା ସମୟାନେ, ଆର୍ ଆପଣକେ ଯେନ୍ ୱାଟର ସେଡ୍ ଡିପାର୍ଟମେଣ୍ଟରୁ ବୋରୱେଲ୍ କୁଡ଼ବାର୍ ଲାଗି ଆସିଥିବେ, ସେମାନେ କାଣା ଆପଣଙ୍କର ଯଦି ପାଏନ୍ ଯଦି ବାହାରଲା, ସକ୍ସେସଫୁଲ୍ ହେଲା ବୋଇଲେ ସେ ଓଭରଡ୍ରାଫ୍ଟ ଯେନ୍ କରିଥିବେ ସେ ରସିଦ୍କେ ସେମାନେ ଆପଣକେ ମାଗବେ ଆର୍ ନେଇକରି ଯିବେ। ଯଦି ଇ ଜାଗାରେ ଆପଣଙ୍କର ଖେତ୍ରେ ଯଦି ପାଣି ନାଇଁ ବାହାରଲା କିମ୍ବା ଆପଣଙ୍କର କ୍ୟାନସଲ୍ ହେଲା ବୋଇଲେ ଆପଣ କାଣା କରା ପଡ଼ବା ନା, ଆପଣଙ୍କର ଯେନ୍ ରସିଦ୍ ଓଭରଡ୍ରାଫ୍ଟ କରିଛନ୍, ସେ ରସିଦ୍ଟା ଆପଣଙ୍କ ଠାରୁ ନେଇ ନିଅନ୍। ଆର୍ ଆପଣକେ କହେବେ ଯେ ଆଜ୍ଞା, ଆପଣଙ୍କର ଜମିରେ ପାଏନ୍ ନାଇଁ ବାହାରଲା, ପଥର ପଡ଼ିଛି କି ଏନ୍ତା ବିଭିନ୍ନ ପ୍ରକାର ଯେନ୍ କଥା ଯାହା ବି ଥିବା, ସେ ହିସାବେ କହେବେ ଆଜ୍ଞା। କହି ସାରଲା ପରେ କାଣା କରବେ ନା, ଆପଣ କ୍ୟାନସଲ୍ ହେଲା ବୋଲି କହେବେ। କ୍ୟାନସଲ୍ ହେଲା ବୋଲି କହେଲା ବୋଇଲେ ଆପଣ କାଣା କରବେ ନା ଆଜ୍ଞା, ଆପଣ ଯେନ୍ ୟୁନିୟନ ବ୍ୟାଙ୍କରେ ଆପଣ ଓଭରଡ୍ରାଫ୍ଟ କରିଛନ୍ ଆଜ୍ଞା, ମନେ ରଖନ୍ ଆଜ୍ଞା, ଆପଣ ଯେନ୍ ୟୁନିୟନ ବ୍ୟାଙ୍କରେ ଓଭରଡ୍ରାଫ୍ଟ କରିଛନ୍, ଯେନ୍ ରସିଦ୍ ରଖିଛନ୍, ସେ ରସିଦ୍କେ ନେଇକରି ବ୍ୟାଙ୍କକେ ଯିବାକେ ପଡ଼ବା। କେନେକେ ଯିବେ? ଯେନ୍ ବ୍ୟାଙ୍କରେ ଆପଣ ଓଭରଡ୍ରାଫ୍ଟ କରିଛନ୍, ସେ ବ୍ୟାଙ୍କକେ ଯିବେ। ଆର୍ ସେ ବ୍ୟାଙ୍କରେ କହେଲା ପରେ ସାଙ୍ଗେ ସାଙ୍ଗେ ଯେନ୍ଟାକି ଆପଣ ଯେନ୍ ପେମେଣ୍ଟ କରିଥିବେ, ଧର ମନେ କରାଯାଉ ଆପଣ କରିଛନ୍ ଆଜ୍ଞା 20,000 ଟଙ୍କା ଆପଣ ପେମେଣ୍ଟ ପ୍ରିମିୟମ ଦେଇଛନ୍, ଯେନ୍ଟାକି ଓଭରଡ୍ରାଫ୍ଟ, ତ ଆପଣକେ ସେ ଜାଗାରେ କେତେ ଟଙ୍କା ରିଟର୍ନ ହେବା ନା, ଆପଣଙ୍କ ଟ୍ରାନ୍ସପୋର୍ଟିଂ ଚାର୍ଜ କାଟିକରି ଆପଣକେ 19,000 ଟଙ୍କା ଯେନ୍ଟାକି ପେମେଣ୍ଟ ଦିଆଯିବା। ଯଦି ଆପଣ 10,000 ଟଙ୍କା ଯଦି ଓଭରଡ୍ରାଫ୍ଟ କରିଛନ୍, ତେବେ ତାହେଲେ ଆପଣକେ ମିଲବା ଆଜ୍ଞା 9,000 ଟଙ୍କା, ଆପଣ ଇ ଜାଗାରେ ପଇସାଟା ପାଇପାରବେ। ମନେ ରଖନ୍, କାଁ ଯେ କଟୁଛେ 1,000 ଟଙ୍କା ନା, ଯେହେତୁ ସେମାନେ ଗାଡ଼ି ଆନିକରି ଆପଣଙ୍କ ଜାଗାରେ ଚେକ୍ କଲେ, ଚେକ୍ କଲା ପିରିୟଡ଼ରେ ପଥର ପଡ଼ଲା କିମ୍ବା ପାଣିଟା ନାଇଁ ବାହାରଲା, ସେଥିର୍ଲାଗି ଯେନ୍ଟାକି ଆପଣକେ 1,000 ଟଙ୍କା ମାଇନସ୍ ହେବା। ଆଉ 1,000 ଟଙ୍କା ମାଇନସ୍ ହେଲା ପରେ ଆପଣ ଯେତ୍କି ଟଙ୍କା ବାନ୍ଧିଥିବେ ସେତ୍କି ହିସାବେ ପଇସାଟା ପାଇପାରବେ। 20,000 ବାନ୍ଧିଥିଲେ 19,000, 10,000 ବାନ୍ଧିଥିଲେ ଆପଣମାନେ ପାଇବେ 9,000 ଟଙ୍କା ଆଜ୍ଞା। ଆଉ ଗୋଟେ ଗୋଟେ ଚାଷୀ ଭାଇମାନେ ମତେ ବହୁତ ସାରା କମେଣ୍ଟ କରିଛନ୍, ଭାଇ, ଆମେ ଯେନ୍ ଆବେଦନଟା କରିଛୁଁ ଆମର 2020-21ରେ, ଆମରଟା ଏବେ ପତେ ବି ସୋଲାର ପମ୍ପ ଲାଗି କୁଡ଼ି ନାଇଁ ଆସବା। ଦେଖୁନ୍, ଆପଣ ଯଦି କୁଡ଼ି ଯଦି ନାଇଁ ଆସବା, ବୋରୱେଲ୍ ବସାବା ଲାଗି ଯଦି ନାଇଁ ଆସବା ବୋଲେ ଆପଣ ଏଗ୍ରିକଲଚର ଡିପାର୍ଟମେଣ୍ଟ ତରଫରୁ ଯେନ୍ JE ଆଜ୍ଞା ଅଛନ୍, ୱାଟର ସେଡ୍ ଡିପାର୍ଟମେଣ୍ଟ ତରଫରୁ, ତାଙ୍କର ସହିତ ଯୋଗାଯୋଗ କରବେ ଆଜ୍ଞା। ତାଙ୍କର ସହିତ ଯୋଗାଯୋଗ କରବେ ବୋଲେ ଆପଣ ଜାଣିପାରବେ। କାଁ ଯେ ଏବେ ତ ଦେଖମୁ ବୋଲେ ଉଠା ଜଳସେଚନର ବହୁତ କରି ବୁଝୁଛନ୍ ବୋଲେ ୱାଟର ସେଡ୍ ଡିପାର୍ଟମେଣ୍ଟ ତରଫରୁ ଯେନ୍ JE ଆଜ୍ଞା ରହୁଛନ୍, ସେ JE ଆଜ୍ଞା ମାନେ ଖାଇନେ ଦେଖା ଶେଖା କରୁଛନ୍। ତ ସେଥିର୍ଲାଗି ଆପଣ ମାନେ JE ଆଜ୍ଞା ମାନଙ୍କର ସଙ୍ଗେ କଥାବାର୍ତ୍ତା କରୁଥିବେ, ଆପଣ ଗୋଟେ ବାଧ୍ୟ ଆସବେ। ଆଉ ଜଣେ ଜଣେ ଚାଷୀ ଭାଇ ମାନେ କହୁଛନ୍ ଯେ ଭାଇ, ଆମର 5 ଏକରରୁ ଅଧିକା ଜମି ଅଛେ, ଆମେ କାଣା ଡବଲ କରିପାରମୁ କାଁ ଆବେଦନ? ଦେଖୁନ୍, ଆପଣଙ୍କର ପଟା ଯଦି ଅଲଗା ଅଲଗା ଥିବା ବୋଲେ ଆପଣ ଇନେ କରିପାରବେ ଆଜ୍ଞା, କିନ୍ତୁ ଗୁଟେ ପଟାରେ ଡବଲ ଡବଲ ଆବେଦନ କେବେ ବି ନେଇ ହୁଏ। ହଁ, କେନ୍ ଜାଗାରେ ଆପଣ ଡବଲ ଆବେଦନ କରିପାରବେ? ଯଦି ଆପଣଙ୍କର ଜମିଟା ଯଦି ଇଜମାଲିରେ ଥିବା, ମାନେ ପାଞ୍ଚ ଲୋକର ଭିତରେ ଯଦି ଜମିଟା ଅଛେ ବୋଲେ ସେ ଇଜମାଲି ସମ୍ପତ୍ତିରେ ଆପଣ ଭାଗ ଚାଷୀ ହିସାବରେ, ଆପଣଙ୍କର ଏଫିଡେଭିଟ୍ ଦେଇକରି ଆପଣ କରିପାରବେ। କିନ୍ତୁ ଗୁଟେ ଲୋକର ନା ବାପାର ନାଁରେ ଥିବାରୁ ସେ ଦୁଇଟା ପିଲା ବୋଇଲେ ବି ଇ ଜାଗାରେ ନିକେ ଏଫିଡେଭିଟ୍ ଲାଗ୍ବା, କାଁ ଯେ ଯେହେତୁ ବାପାର ନାଁରେ ଅଛେ, ତ ସେ ହେଥିର୍ ଲାଗି ଆପଣଙ୍କୁ ଇ କାମଟା କରବାକେ ପଡ଼ବା ଆଜ୍ଞା। ଆଶା କରୁଛେଁ ଆପଣମାନେ ସମସ୍ତେ ବୁଝି ସାରିଥିବେ। ଆପଣଙ୍କର କୌଣସି ଡାଉଟ୍ ଥିବା, ନିହାତି ମତେ କମେଣ୍ଟ ସେକ୍ସନରେ ଆପଣମାନେ ପଚରାଇ ପାରବେ ଆଜ୍ଞା। ମୁଇଁ ଆପଣଙ୍କ କମେଣ୍ଟର ଆନ୍ସର ଦେବା ଲାଗି ସବୁବେଲେ ଚେଷ୍ଟା କରୁଛେଁ। ରଖୁଛେ ଆଜ୍ଞା, ଜୁହାର। ଫେର୍ ଗୁଟେ ଏନ୍ତା ଭିଡ଼ିଓରେ ମୁଇଁ ଆପଣଙ୍କ ସହିତ ଭେଟ ପଡ଼ବି। ସେଥିଲାଗି ଚ୍ୟାନେଲକେ ସବସ୍କ୍ରାଇବ୍ କରିଥନ୍ ଆଜ୍ଞା। ଆର୍ ଆପଣ ପାଖେ ଯଦି ଟାଇମ୍ ଥିବା, ନିହାତି ଆପଣଙ୍କର ସାଙ୍ଗସାଥି ମାନକେ ସେୟାର କରିଦିଅନ୍, ସେମାନେ ବି ଜାଣବେ ବୋଲି ମୋର ଆଶା ଅଛେ। ଏଇ ଭିଡ଼ିଓଟା କେନ୍ତା ଲାଗଲା, ଆପଣଙ୍କର ସୁଚିନ୍ତିତ ମତାମତ ନିହାତି କମେଣ୍ଟ ଟିକେ ଦେଲା ଟିକେ ବହୁତ ଭଲ୍ ଲାଗ୍ବା ଆଜ୍ଞା।